ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତଲୁ ଚାଲିକରି ଆଇଲି ଯେ, ତଲୁ ନିକେ ସିଢ଼ି ଚଢ଼ିକରି ଆଇଲି ଯେ ସାଏଁ ସାଏଁ ଲାଗିଯାଉଛେ। ଆନା ଜାନା ଚାଲିଛେ ଇହାଦେ। ଏଇଟା ନିକେ 9:30 ବାଜିଲାନ। ତାପରେ ଏଇଟା ମୁଇଁ ଭିଡ଼ିଓ ଷ୍ଟାର୍ଟ କରସି ବୋଇଲି, ଆଉ ଛୁଆମାନେ ଶୁଇଛନ୍ ତାଲି, ବୋଇଲେ ଇଶା ଉଠଲାନ, ପଢ଼ୁଥିଲା, ଆଉ ରିଶା ଶୁଇଛେ ତାଲି, ନି ଉଠବାର୍ ତାଲି, 9:30 ବାଜିଲାନ ଆରୁ। ଆଉ ନିକେ ହେଟା ଇହାଦେ ଧର ପୂଜା ପୂଜି ସାରଲି, ଘରର ସବୁ କାମ୍ ଧାମ୍ ସାରଲି, ତାପରେ ଇହାଦେ ରାନ୍ଧି ଯିମି। ତାର୍ ଆଗରୁ ହେଟା ଶାଢ଼ୀ ତିନିଟା କାଚିଛେଁ, କଟନ୍ ଶାଢ଼ୀ ମାନେ, ଆଉ ସେଟା ଅଠା ଦେବାକେ ପଡ଼ବା। ଇହାଦେ ହେଟା ରିଭାଇଭ୍ ଟିକେ ଦେଇକରି ଫେର୍ ଶୁଖେଇକରି ଆଇରନ୍ ଦେମି। ନି କହୁନ ପୁରା ଯେନ୍ କାମ୍ ହେଇଯାଉଛେ ଯେ। ଆଉ ଆଜି ବହୁତ ଖରା ପୁରା, କେତନି ଏତେ ଖରା ହଉଛେ। ଆଜି ନିକେ ପୁରା ବହୁତ ଭୋକ୍ କଲାନ, ଆଉ ସକାଲୁ ହେଟା ମା ତ ହେଟା ମିଠା ଭାତ ବନେଇଥିବେ ହେଟା ଭୋଗ ଲଗାବାର୍ ଲାଗି, ଆଉ ହେଟା ସିଙ୍ଗଡ଼ା ବି ଆନିଛନ୍, ସିଙ୍ଗଡ଼ା ଭୁଜା ଟିକେ ଯାଉଛେଁ ଖାଇମି। ଆଉ କାଲିର୍ ପୁରା ଦିନ ଯାକର ଉପାସ, ବୋଇଲେ ନି କହୁନ ଯେନ୍ତା ଲାଗିଯାଉଛେ ନିକେ, ହେଥିର୍ ଲାଗି ପୁରା ସାଏଁ ସାଏଁ ଲାଗିଯାଉଛେ। ଆଉ ଆଜି ତ ଫେର୍ ଦେଖୁନ୍ ଶୁକ୍ରବାର, ତ ଆଜି ତ ଆରାମସେ ଜିନିଷ୍ ନନଭେଜ୍ ଖାଇ ହେବା। ଆଉ ଅଧା ଲୋକ୍ ଆଜି ତ ପଖାଲ୍ ଆରୁ ମାଛ୍ ବି ଭୋଗ ଲଗାସନ୍, ଆମେ ଖିଚଡ଼ି ଲଗାସୁଁ, ନାଇଁ ମିଠା ଭାତ ଲଗାସୁଁ, ମିଠା ଭାତ ବେଶୀ ଲଗାସୁଁ। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ମୁଇଁ କପଡ଼ା ଟିକେ ପୁରା ଶୁଖେଇ ଦେସି, ଖରା ବଢ଼ିଆ ହଉଛେ। ଖରା ଯେନ୍ କରୁଛେ, ନି କହନ ପୁରା। ଏଟା ତିନିଟା ଶାଢ଼ୀ କେତେ ଦିନୁ ପଡ଼ିଥିଲା। ଏଟାକେ 10 ମିନିଟ୍ ଛାଡ଼ିଦେମା। ଏଟା ଗୋଟେ ଶାଢ଼ୀ ଅଛି। ଆଜି ନିକେ ମୋର୍ ଦୁଇଟା ପାର୍ସଲ୍ ଆସିଛେ। ଆଉ ଦେଖୁନ୍, ଏଟା ଗୋଟେ ଡାଇନିଂ ଟେବୁଲ୍ରଟା, ଆଉ ଏଟା ତାର୍ ଉପରର୍ ଜରି। ଆଉ ଯେନ୍ତାଟା ମଗାଲେ ବି ସବୁ ଖରାପ ହେଇଯାଉଛେ, ବେଲେ ଏଟା ଫେର୍ ଦୁଇଟା ମଗାଲି। ଆଉ ଏଟା ମୁଇଁ କାଁ କରିଛେଁ, ଉପରେ ପକାବାରଟା, ବାକି ମ୍ୟାଟ୍ ମାନେ ଭିତରେ ପକେଇ ଦେଇଛେଁ, ଆଉ ତାର୍ ଉପରେ ଜରି ଦେଇଦେମି ବେଲେ ଭଲ୍ ଦିସ୍ବା। ଆଉ ଏଟା କାଣା କି ଅଲଗେ ଅଲଗେ କରି ସଫା କର, ପୁଛ, ବେଲେ ବିତ୍ ବିତା ପସରା, ବେଲେ ଇ ଜରି ଦେଇଦେଲେ ନିକେ, ଇ ଜରିରେ ବି ଦେଖୁନ୍ କାଁ ପାଉଡର ଭଲିଆଟା ଲାଗିଛେ, ଏଟା ସବୁ ପୁଛି ପୁଛା କରି ଲଗାମି। ଏଟା ସବୁ କାଣା ପାଉଡର ମାନେ ସବୁ ଲାଗିଛେ, ଏ ଖରାପ ନି ହେବା ଭଲିଆ ଲଗାସନ୍ ବୋଧେ ଏଇଟା। ଦେଖୁନ୍, ଲଗାଇ ଦେଖ୍ସି କେନ୍ତା ଦିଶୁଛେ ଦେଖ୍ସି। ଦେଖୁନ୍, ଆଉ ଏଟା ଜରି ସବୁଥିରୁ ବେଷ୍ଟ ଥିସି। ଗ୍ଲାସ୍ ବାଲା ସବୁ ଡାଇନିଂ ଟେବୁଲ୍ ମାନଙ୍କର ଲାଗି ନିକେ ଏନ୍ତା ଜରି ଭଲ୍। ଗ୍ଲାସ୍ କେ ଗ୍ଲାସ୍ ଦିଶଲା, ଆଉ ଏଇଟା ମାନେ ଯେନ୍ ମ୍ୟାଟ୍ ମାନେ ଦେଇ ଦେଇଛେଁ, ବହୁତ ସୁନ୍ଦର ଦିଶୁଛେ। ମତେ ତ ବହୁତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ। ମସ୍ତ ଲାଗୁଛେ ଏଇଟା ଡିଜାଇନ୍। ବାକି କାଁ କରବେ, ଏଇଟା ପୁରା ଯେନ୍ ଖାଇ ପିଇକି ରସ୍କଟ ହେଇଯାଏସି, ଏଟା ପୁଛି ପୁଛିକେ ଟିକେ ଇଏ ହେଇଯାଏସି, ବେଲେ ତାର୍ ଉପରେ ଗୁଟେ ବି ପକେଇଦେଲେ ନିକେ ସୁବିଧା। ବେଲେ ଆଉ ଗୁଟେ ମଗାବାର ଅଛେ, ଆଉ ଗୁଟେ ମଗାମି ବୋଲି ଭାବିଛେଁ। ଗୁଟେ କି ଦୁଇଟା ସେଟା ବାହାର କରାମି। ଆମେ ତ ହେନେ ଆମର୍ ହେଟାନେ ଖାଲି ଆମର୍ ବେଶୀ ଖାନା ପିନା ହେସି, ଆଉ ଯଦି ନନଭେଜ୍ ହେଲା ବେଲେ, ଆୟୁଷ ଆସ୍ବେ କି ନାନୀ ଆସ୍ଲେ ଆମର୍ ଏତେ ନି ହେଲେ ଗୁଟେ ଥିରେ ଆମର୍ କାମ୍ ଖତମ୍ ଡାଇନିଂ ଟେବୁଲ୍ ଥି। ଆଜି ମୁଇଁ ନି ଖାଏଁ ବୋଲି ଭାବୁଥିଲି, ବେଲେ ଭାତ୍ ତ ଖାଏମି ଦୁଇପହରେ ବୋଲୁଥିଲି। ତାପରେ ମା ଦୁହି ମା ସିଙ୍ଗଡ଼ା ଖାଉଥିଲେ, ସିଙ୍ଗଡ଼ା ଭୁଜା, ମତେ ବି ଖାଇବାକେ ମନ୍ ଲାଗଲା, ତ ହେଟା ମୁଇଁ ଭୁଜା ଆଉ ସିଙ୍ଗଡ଼ା ଇହାଦେ ହେଟା ଖାଉଛେଁ ସୁଖା ସୁଖା, ଆଉ ଝୋଲ୍ ତ ଥାଇନି, ଚଟନି। ତାପରେ ଇଆଡ଼େ ଦେଖୁନ୍, ଏଟା ଭାତ୍ ବସାଲିନ, ଆଉ ଆଜି କମ୍ ଚାଉଲ୍ ଲଗେଇଛୁଁ। ବେଲେ ଏଇଟା ଦେଖୁନ୍, ଦାଏଲ୍ ବି ହେଇଗଲାନ, ଦାଏଲ୍ ପରସିଲିନ, ଆଉ ଦାଏଲ୍ ଆଜି ପୁରା ପାନିଆ ହେଇଗଲା, ଆଉ ବେଶୀ ଟିକେ ପାଏନ୍ ଦେଇ ଦେଇଥିଲି ଆଜି, ବେଲେ ଆଉ ପାଏନ୍ ଆଉ ନି କାଢ଼ିନ। ତଥାପି ଏଇଟା ଥଣ୍ଡା ହେଲେ ହେନ୍ତେ ହିଁ ବସି ବି ଯାଏସି। ବେଲେ ଦାଏଲ୍ ହେଲାନ ଦେଖୁନ୍, ଆଉ ଇଟା ମିଠା ଭାତ୍ ଯେନ୍ଟା ବନେଇଥିଲେ ମା ସଖାଲୁ ଭୋଗ ଲାଗ୍ବାର୍ ଲାଗି, ତ ଇଟା ମିଠା ଭାତ୍ ବି ଏତ୍କିଟା ଅଛେ। ତ ମିଠା ଭାତ ପୁରାପୁରି ବହୁତ ବଢ଼ିଆ ବନେଇଥିଲେ, ଏତେ ମିଠା ଯେ ନି କହୁନ, ପୁରାପୁରି ସୁଗର ହେଇଯିବା ଖାଇଲେ ବାକି। ଆଉ ଇଆଡ଼େ ଏଇଟା ଜହ୍ନି ସନ୍ତଲା ଏଇଟା ବସେଇଛେଁ, ଜହ୍ନି ଆଉ ମାଖନ୍। ଆଉ ଏଇଟା କିଛି ନି, ପଞ୍ଚ ଫୁଟନ୍ ଟିକେ ଦେଇକରି, ଶୁଖା ମିର୍ଚା କି କଞ୍ଚା ମିର୍ଚା ଦେଇକରି, ଜହ୍ନି ଆରୁ ମାଖନ୍‌କେ ଦେଇ ଦେଇକରି, ତାପରେ ଟିକେ ହେଟା ସିଝିଗଲେ, ତାପରେ ଗୁରସ୍ ଟିକେ ଲଗେଇ ଦେସୁଁ। ଆପଣମାନେ ବହୁତ ଜନ୍ ପଚରାସନ୍, ଆଉ କେନ୍ତା କରି ଏଇଟା ବନାସ ଦିଦି ବୋଲିକିରି। ବାକି ଏଇଟା ବହୁତ ସିମ୍ପଲ୍ ଏ, ଆଉ ବେସାରେ ବି କଲେ ଭଲ୍ ଲାଗ୍ସି। ବାକି ଇହାଦେ ମୁଇଁ ରେସିପି ମାନେ କିଛି ବନେଇ ନି ପାରବାର୍, କାଁ କରବେ। ଆଉ ଏଇଟା ଆଉ ଟିକେ ସିଝବା ତାଲି, ଆଉ ସିଝିଗଲା ତାପରେ ଗୁରସ୍ ଦେଇ ଦେଇକରି ଫୁଟେଇ ଦେମା ବେଲେ ବହୁତ ଟେଷ୍ଟି ଲାଗ୍ସି। ଆଉ ଇଆଡ଼େ ଏଇଟା ଦେଖୁନ୍, ଏଇଟା ଶାଗ୍ ବି ବାଛି ସାଇଲିନ, ଶାଗ୍ ଏଇଟା ଧୁଇ ଦେଇଛେଁ। ଆଉ ଇଆଡ଼େ ମାଛ ବି ଅନା ହେଇଛେ, ବେଲେ ସାନ୍ ନିସେ କି ବଡ଼୍ ନିସେ, ନା ମିଡ଼ିୟମ୍ ସାଇଜ୍‌ର ମାଛ୍, ଲମ୍ବା ଲମ୍ବାଟା, ହେ ମାଛ୍ ଅନା ହେଇଛେ। ତ ସେ ମାଛ୍ ଫେନ୍ ରାନ୍ଧମି ବେଲେ ନି କହୁନ, ତଲେ ଆରୁ କିଛି ଛିଆଁ ଟୁଆଁ ନି କରେନ ବୋଲଛେ, ହେ ମାଛ୍ ନେଇକରି ଉପରେ ରାନ୍ଧବାର୍ ଅଛେ। ଆଉ ଏଇଟା ଦେଖୁନ୍, ଜହ୍ନି ସନ୍ତଲା ହେଇଗଲା, ଜହ୍ନି ମାଖନ୍ ଗୁରସ୍ ବାଲା। ଆଉ ଏଇଟା ଶାଗ୍ ବି ରାନ୍ଧି ସାଇଲିନ। ଆଉ ଏଇଟା ଦେଖୁନ୍, ଏଇଟା ଚିପ୍ସ କରିଦେଇଛେଁ, କଙ୍କଡ଼ୋ ଆଉ ପୁଟଲର ଚିପ୍ସ। ଆଉ ମାଛ୍ ରାନ୍ଧମି ଉପରେ, ଆଉ ଅଣ୍ଡା ବି ରାନ୍ଧବାର୍ ଅଛେ। ବେଲେ ଏଇଟା ନିକେ ଦେଖୁନ୍, ସେ ମିଡ଼ିୟମ୍ ସାଇଜ୍‌ର ମାଛ୍ ମାନେ, ଏଇଟା ଗୁଟା ରାନ୍ଧଲେ ବଢ଼ିଆ ଲାଗ୍ବା। ବେସାର୍ ବନାମି ବୋଲି ଭାବିଛେଁ। ତ ଚାଲୁନ୍ ଯିମା। ଏଇଟା ଦେଖୁନ୍, ଏଇଟା ଉପରକେ ମାଛ୍ ଆନି ପକାଲି, ଆଉ ଧୁଇବାର୍ ଲାଗି ଯେତେ କଷ୍ଟ ନି କହନ, ସବୁ ତାର୍ ସେ ସବୁ ଛଡ଼ାଲି, ସବୁ ଭିତର ସଫା କଲି, ତାପରେ ଏଇଟା ଛାନଲିନ, ଇଆଡ଼େ ଏଇଟା ଆଜି ବେସାର୍ ବନାମି, ବେସାର୍ ବାଟଲିନ। ଆଉ ଏଇଟା ତ ବାପାର ଖାନା, ତଲେ ଏଟା ଲଟକା ନି କରେ ବୋଲିକିରି ନିକେ ଏଟା ଉପରକେ ଆନି ପକାଲି। ଇଆଡ଼େ ଏଇଟା ଅଣ୍ଡା ସିଝେଇଛେ, ଅଣ୍ଡା ଆଲୁ ତରକାରୀ ବନାମି। ବେଲେ କେତେ କାମ୍ ଅଛେ। ତଲେ ରନ୍ଧା ବଢ଼ା ସରଲା, ତାପରେ ଇହାଦେ ଉପରେ ରନ୍ଧା ବଢ଼ା ଷ୍ଟାର୍ଟ। ଆଉ ଆମର ଉପରେ ଯେନ୍ ଗରମ ଯେ ନି କହୁନ, ପୁରାପୁରି ରନ୍ଧା ବଢ଼ା କରବାଟା ମୁସ୍କିଲ ହେଇଯାଏସି ପୁରା। ତ ଏଇଟା ଦେଖୁନ୍, ମାଛ୍ ବେସାର୍ ମସ୍ତ ହେଇଛେ। ରେସିପି ବନେଇଥିଲେ ଠିକ୍ ହେଇଥିତା, ବାକି କାଁ କରବେ, ନି ହେଇପାରିଲା। ଏଇଟା ଦୁଇଟା ମାଛ୍ ତାଙ୍କର୍ ଲାଗି ରଖି ଦଉଛେଁ ଝୋଲ୍ ଟିକେ, ଆଉ ତଲକେ ନେଇକରି ଯିମି। ଆଉ ଅଣ୍ଡା ରାନ୍ଧମି ଇହାଦେ। ଅଣ୍ଡା ଯେ ଆଜି ପୁରା ସବୁ ବରବାଦ ହେଇଗଲା, ଦେଖଉଛେଁ କେନ୍ତା। କେ ଜାନେ, ନୁନ୍ ଦେଇକରି ସିଝେଇ ବି ଥିଲି, କିଛି ବି ଅଣ୍ଡା ଭଲ୍ ନି ହେଲା। ଏଇଟା ସବୁ ଏ ଦୁଇଟା ନ ଏଇଟା ଭଲ୍ ହେଇଛେ, ଆର୍ ବାକି ସବୁ ଦେଖୁନ୍ କେନ୍ତା ହେଇଯାଇଛେ ଅଣ୍ଡା ଏଇଟା। ଏଇଟା ନିକେ ଅଙ୍ଗନବାଡ଼ିର ଅଣ୍ଡା, ଯେନ୍ଟା କି ରିସାକେ ମିଲସି, ସେଟା ଏକା, ଏଥିର୍ ଲାଗି ଏତେ ଗଡ଼ବଡ଼। ଭଲ୍ ଅଣ୍ଡା ହେଲେ କିଛି ନି ହେତା। ତ ଏଇଟା ଦେଖୁନ୍, ମାଛ୍ ବେସାର୍। ତ ମାଛ୍ ନେଇକରି ମୁଇଁ ତଲେ ଦେଇ ଦେସି, ଟାଇମ୍ ହେଇଗଲାନ ଖାଇବାର୍ ଲାଗି। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଦେଖୁନ୍ ଚାଲିକରି ଆସଲି। ଆଉ ନିକେ ଗୀତା ନାନୀ ପଠେଇ ଦେଇଥିଲେ ପଣସ, ଗୁଟେ ଡବା, ଅଧା ଡବା ପଣସ ଖାଇ ଦେଇଛେ ଆଜି ପୁରା ନି କହୁନ। ମୋର ଏତେ ଫେଭରେଟ୍ ପଣସ, ଆଉ ଏଇଟା ନିକେ ପୁରାପୁରି ହଲଦିଆ, ପୁରା ମୋଟା ମୋଟା ପଣସ ଥିଲା, ବୋଇଲେ ପୁରା ପେଟ୍ ଫୁଲ୍ ଖାଇ ଦେଇଛେଁ। ପୁରା କେନ୍ତା କେନ୍ତା ଲାଗିଯାଉଛେ, ଖାଇଦେଲି। ଚାଲିକରି ଆଇଲି, ତଲେ ହେଟା ଟିକେ ବସଲି ହେନେ ନାନୀ ଘର୍ ସାଙ୍ଗେ, ଆଉ ହେଟା ପଣସ ପେଟେ ଖାଇ ଦେଇଛେ, ପାଏନ୍ ଗ୍ଲାସେ ହେତେ ପିଇ ଦେଇଛେ। ମୋର୍ ପେଟ୍ ପୁରାପୁରି ଏଡ଼େ ଭଲିଆ ଲାଗିଯାଉଛେ। ହଉ, ତ ଏଇଟା ଚାଲୁନ୍, 7:30 ହେଇଗଲାନ ଆଜି। ହେଟା ଲେଟ୍ରେ ଚାଲି ଗଲି ଖରାର୍ ଲାଗି। ବେଲେ ଯାଉଛେଁ ଇହାଦେ, ହେଟା ରନ୍ଧା ବଢ଼ା କରବାର୍ ଅଛେ। ଆଉ ହେଟା ମୁଗମଡ଼ା ଟିକେ ବନାମା ବୋଲୁଥିଲେ ମା, ବେଲେ ମୁଗମଡ଼ା ଟିକେ ହେଟା ବନାବେ ସେ ନିଜେ। ମୁଇଁ ତ ଜାନେନି ମୁଗମଡ଼ା ବନେଇ, ସେ ମଡ଼ା ପିଠା ବହୁତ ବଢ଼ିଆ ବନାସନ୍। ବେଲେ ମୁଗମଡ଼ା ବନା ହେବା, ଆଉ କାଣା ରାନ୍ଧମି ଯେ କିଛି ଡିସାଇଡ଼୍ ନି କରବାର୍ ତାଲି। ଯାଏସି ପାଲ୍ଟି ପୁଲ୍ଟା କରି। ଆଉ ଯେନ୍ ଗରମ ଦେଖୁନ୍, ଚାଲିକରି ଆସଲି, ଏନ୍ତା କେନ୍ତା ଗରମ ଲାଗୁଛେ। ତାପରେ ରନ୍ଧା ବଢ଼ା କରି ଯାଏସି। ଆଉ ଆଜି ନିକେ ପୁଟଲ୍ ଆଲୁ ତରକାରୀ ବନେଇଛେଁ, ପୁଟଲ୍ ଆଲୁ ତରକାରୀ ଆରୁ ନିକେ ରୁଟି ଆଉ ବାଇଗନ୍ ଭଜା ବନାମି। ପଖାଲ୍, ଦାଦା ଅଛନ୍ ପଖାଲ୍ ଖାଇବାର୍ ଲାଗି। ଆଉ ନିକେ ଏଇଟା ରୁଟି ଅଧା ହେଇଗଲାନ, ଆଉ ଅଧା ଏଇଟା ସେକୁଛେଁ। ତାପରେ ଇଆଡ଼େ ଦେଖୁନ୍, ମଡ଼ାର ଆଜି କେନ୍ ଅବସ୍ଥା ହେଇଛେ ଏଇଟା। ଆଉ ପୁରାପୁରି ସବୁ କଛା ହେଇଗଲା ମଡ଼ା, ଆଉ ନିକେ ଭଲସେ ଛାନି ବି ନି ହେଇ, ଲଟକି ବି ଗଲା ତେଲ୍ ଥି। କେନ୍ତା କରି କଲେ ଯେ କେଜାନେ, କାଁ ବୋଲଛନ୍ ମା। ଆଉ ମୁଇଁ ମୋର୍ ଜୀବନେ ଆର୍ କେଭେ ବି ମଡ଼ା ନି ବନେନ, ମୁଇଁ ଆଉ ନି ଜାନବାର୍ ନ, ଆରୁ ସୋର୍ ସୁତର୍ ନି ରହବାର୍ ନ ବୋଲିକିରି କହୁଛନ୍ ଏଇଟା। ଆଉ ଇଟା ଆୟୁଷ୍ର ମାମୁଁ ମାଇଁ ଆସିଛନ୍। ଆପଣମାନେ ପଚରାସନ୍ ଆୟୁଷ୍ର ମାମୁଁ ଘର୍ କେନ୍ଟା ବୋଲିକିରି। ତାକର୍ ମାମୁଁ ଘର୍ ନିକେ ପାଟନାଗଡ଼ ଏକା, ବାକି ପାଟନାଗଡ଼ରେ ଆଉ କେହି ନି ରହେବାର୍ ନ। ଆଉ ପାଟନାଗଡ଼ ଘରା ଭଡ଼ା ଯାହା ଦିଆହେଇଛେ, ଦିଆହେଇଛେ, ତାଲା ଦେଇକରି ସେମାନେ ହେଟା ରାଉରକେଲାରେ ସବୁ ରହୁଛନ୍। ଆଉ 2-4 ଦିନ ରହ ବେଲାକେ ନାଇଁ ବୋଲଛନ୍। ଆଉ ହେଟା ତ ନାନୀ ଟିକେ ଭଲ୍ ହେଲାନ ଆର୍ ଯାଉଛେନ ବୋଲଛନ୍। ମତେ ତ ପୁରାପୁରି ପୁରା ଏକଲା ଲାଗିଯିବା। ମା ଥିଲେ ଯେ ନିକେ ଟିକେ ଟାଇମ୍ ପାସ୍ ହଉଥିଲା, ହେଲେ କଥାବାର୍ତ୍ତା ସେ ବି ଜମ୍ ବି ବସଲା। ରହେଲା ବେଲକେ ନିକେ ରନ୍ଧା ବଢ଼ା କଲେ ଟିକେ ବୋର୍ ଲାଗ୍ସି। ବେଲେ ଭଲ୍ ଲାଗୁଥିଲା ଏତେ ଦିନ ରହୁଥିଲେ ଯେ, ବାକି ନିକେ ମୁଇଁ ତ ଇଟା ନିକେ ଆୟୁଷ ତାକର୍ ମାମୁଁ ସାଙ୍ଗେ ଯାଇକରି ହେଟା ଆନିଛନ୍ ହେଟା ଚିକେନ୍ ଲେଗ୍ ପିସ୍। ନିଜେ ହେଟା ଖାଇକରି ତଲକେ ଗଲେନ। ଇଶାର ଲାଗି ଗୁଟେ ଆର୍ ମୋର୍ ଲାଗି ଗୁଟେ ରଖା ହେଇଛେ। ତ ଏଟା ଦୁଇ ମା ଝି ଖାଉଛୁ। ଇଟା ଥିଲା ଆଜି ଆମର୍ ଦିନ ଭର୍ ଭିଡ଼ିଓ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ରହିଲି, ସମସ୍ତଙ୍କୁ ଜୁହାର, ଗୁଡ୍ ନାଇଟ୍।